ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କର୍ମା ଆପଣମାନେ ଭଲ୍ ଥିବେ, ଆମେ ବି ପୁରା ଭଲ୍ ଅଛୁଁ। ହେଲେ କିନି କାଁ କର୍ବ ଦେଖ, ଯେ ଏଟା କୋହଲୁଛେ ଯେ କିନି ଭିଡିଓଟା ମୁଇଁ ଷ୍ଟାର୍ଟ କରିଛେଁ, ଯେ ଏନ୍ତା କୋହଲୁଛେ ଯେ କିନି ନା କହନା, ପୁରା ଦେଖି ନାଇଁ ହେବା। ତ ଗଲା ଭିଡିଓ ଯେନ୍ ମାନେ ବି ଦେଖିଛନ୍ ଜାନିଥିବେ, ଘରକେ ଯାଇଥିଲେ କୁନୁଆ। ତ ଆଜକା ଫେର୍ ଆସୁଛନ୍ କୁନୁଆ, ଆଉ କିଏ ଆସୁଛେ, କାଣା ହଉଛେ ଯେ ଜଷ୍ଟ କିଛି ମିନିଟ୍ ପରେ ମୁଇଁ ଆପଣଙ୍କର ସାଙ୍ଗେ ରିଭିଲ୍ କରିଦେମି, ବେଶୀ ଦୂରିଆ ତ ନାଇଁ ନା। ଆଉ ଏତ୍କି କହେମି ଯେ ଆପଣଙ୍କର ଭଲ୍ ପାଇବାର ଥାଉ। ଆପଣମାନେ ଯେନ୍ତା ମୋର୍ କିନି ପୁରୁଣା ଚ୍ୟାନେଲ୍ ଥିଲା, ଯେନ୍ଟା କି ଡିଲିଟ୍ ହେଇଯାଇଛେ, ସେ ଚ୍ୟାନେଲ୍ରେ ଯେନ୍ତା ଭଲ୍ ପାଇବାର ଦଉଥିଲେ, ଏଇ ଚ୍ୟାନେଲ୍ରେ ବି ଟିକେ ଏନ୍ତା ଭଲ୍ ପାଇବାର ଦେବେ। କି ବେଶୀ କିଛି ନାଇଁ ହେଲେ ବି ଚ୍ୟାନେଲ୍କେ ଯେନ୍ ମାନେ ନୂଆ ଯୋଡ଼ି ହେବେ, ଲାଇକ୍ ଟେ କରବେ, ତାର୍ ସାଙ୍ଗେ କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ କରବେ କି ନା କରବେ, ସେଟା ଆପଣମାନଙ୍କର ଉପରେ ଡିପେଣ୍ଡ କରୁଛେ। କାଁ କରି ଯଦି ଭଲ୍ ଲାଗବା ବୋଲେ ସବସ୍କ୍ରାଇବ୍ କରବେ, ଯଦି ଭଲ୍ ନା ଲାଗବା ବୋଲେ ସବସ୍କ୍ରାଇବ୍ ନା କରବେ, ସେଟା ମୁଇଁ କହି ନା ପାରେ ଆପଣମାନଙ୍କୁ। ଆଉ ଇଆଡ଼େ ଦେଖ, ସକାଲୁ ଲିପି ମୋବାଇଲ୍ ଦେଖିକି ବସିଲେ ନା, ଆଉ ମତେ ଯିବାର ଅଛେ ଶାଗ୍ ଗୁଡ଼ା ତୁଲି, ବୋଲେ ଶାଗ୍ ଗୁଡ଼ା ଦୁଆନ ବଜେ ରାନ୍ଧମା ବୋଲଛନ୍, ତ ଯିମି ମୁଇଁ ଶାଗ୍ ତୁଲି ବୋଲଛେଁ। ଆଉ ମୋବାଇଲ୍ ଦେଖୁଛନ୍, ଟିଭି ସୋ ରହିଯିବେ, ଖାଲି ମୋବାଇଲ୍ ଦେଖୁଛନ୍ ବୋଇଲେ କି ଡଟ୍ ମତେ ଦେଖି ଦେଖୁଛନ୍ ଟିକେ। ଆଉ ଏତ୍କି କହେମି, ଚାଲିଛେ ତ ନା ଦୁଃଖ ସୁଖ ଜୀବନ ଚାଲିଥିସି। ଆଉ ଏତ୍କି କହେମି ଯେ ଆପଣମାନଙ୍କର ସପୋର୍ଟ ହିଁ ଆପଣମାନଙ୍କୁ ଆମକୁ ଟିକେ ଆଗକେ ନେବା। ତ ଚଲ, ଭିଡିଓକେ ଆଗକେ। ସାଙ୍ଗମାନେ, ମୁଇଁ ପଲେଇ ଆଇଲି ନ ଶାଗ୍ ତୁଲି କରି, ଯେନ୍ଟା କି ଥିଲି ଶାଗ୍ ତୁଲି, ଆଉ ଶାଗ୍ ତୁଲି ଆସ୍ଲା ବେଲେ ମୁଇଁ କହିଥିଲି ଆପଣଙ୍କୁ ଯେ କହେମି କିଏ ଆସୁଛେ କୁନୁଆ ବୋଲିକରି। ତ କୁନୁଆ ହଉଛନ୍ ଆଜକା ଲିପିର୍ ମା ବେଲେ ମୋର୍ ଶାଶ୍, ଆଉ ଲିପିର୍ ଭେ ବେଲେ ମୋର୍ ଶଲା, ବେଲେ ମୋର୍ ଶାଶ୍ ଆଉ ମୋର୍ ଶଲା ଆସୁଛନ୍। ତ ଲିପି ଘରେ କେତେ ଖୁସ୍ ଅଛନ୍ ଯେ ଟିକେ ପଚରାମା ଟିକେ ପହଲା ଇଣ୍ଟରଭ୍ୟୁ ନୁ। ତ କେନ୍ତା କେନ୍ତା ଲାଗୁଛେ କହନ୍ ଟିକେ? ନିଜର ମା ବୁଆକେ କାହାକେ ଲୋଭ ନାଇନ, ସେ ଆସୁଛନ୍ ବୋଇଲେ କେନ୍ତା ଔଷଧ ଲାଗୁଛେ, ମୁଇଁ ତ ଜର ଆନୁଥିଲା, କାଏଁ ଆଜ୍ ସକାଲେ ନାଇଁ ଉଠିଥିଲି। ତ ନିଜର ଭେ ଆସୁଛେ, କେନ୍ତା ଲାଗୁଛେ? ମୋର୍ ଭାଇ ତ ମୋର୍ ସାଙ୍ଗେ। ସାଙ୍ଗେ। ଆଉ ଇ ଜଖେଇ ବୋଲେ କିଏ ଗୁଟେ ଡାକ୍ ଦେସି? ମତେ ପ୍ୟାର ସେ ଡାକ୍ ଦେସନ୍, ମତେ ଯେ ବି ବୋଇଲେ ବି ମୁଇଁ ହଁ ବସ୍। ତ ଆମର ରାସ୍ତା ଇଆଡ଼େ ଦେଖ, ଦେଖୁଛେ, ଟିଭି ଦେଖୁଛେ, କିଏ ଟିକେ କହିନେ? ନାଇଁ ଗୋ। ହେଁ? କିଏ କି ନି ନାଇଁ ଗୋ। ଚ୍ୟାନେଲ୍ ମୁଇଁ ଜାନିଛେଁ, ଚ୍ୟାନେଲର କିଏ ଡିଲିଟ୍ ମାରିଛେ ନି କେଁ? ମୁଇଁ ସବୁ ଜାନିଛେଁ। ସେ ଉଦବିଆ ନେ, ତାର୍ ବର୍ ଯେନ୍ ଉଦବିଆ ଯେନ୍ ପଲେଇ ନି ଗଲା, କାଁ ନା କି ହେତାର୍ ନା? ତୁମେ ତ ସବୁ ଜାଣ ତ ମରିଗଲ। ନାଇଁ, ନାଇଁ, ଏ ବୁଆ ଗୋ, ଯେତେ ଖରା କରୁଛେ ଯେ ନା କହନ ରେ ବୁଆ, ନା କହନ। ଇଆଡ଼େ ଦେଖ, ଆମର ରାସ୍ତାର ଘର ଦେଖିନିଅ ଟିକେ ପହଲା, ତାପରେ ମୁଇଁ ଆଗକେ କଥାବାର୍ତ୍ତା କହୁଛେ ଟିକେ। ଆରେ କାହାର କାହାର ଘର ହେ? ଏଟା ମହାପୁରୁ ଘର। ହେଟା ବେଲେ ମହାପୁରୁ ଘର। ଆଉ ହେଟା କାଁ ଘର? ବେଡରୁମ୍। ତାସ୍ତା ଆମର ଦେଖ କେନ୍ତା ଖେଲସି ଯେ, ଇଆଡ଼େ ଦେଖି ରନ୍ଧା ବଢ଼ା ନା ସରବା ତ ଦେଖ। ଆଉ 40-42 ଡିଗ୍ରୀ ଖରା ଯେନ୍ତା ହଉଛେ କିନି, ତାର୍ ସାଙ୍ଗେ ସାଙ୍ଗେ ଆଜ୍ ଭୋଟ ଗଣତି ହଉଛେ, ତ ସେନ୍ତା ପୁରା ଗରମ ଅଛେ ମାହୋଲଟା ବୋଲେ ତ। ଆଉ ମୁଇଁ ତ ନା କହେଁ, ଭିଡିଓଟା ଯେହେତୁ କାଲ୍କେ ଯିବା, ତ ଆପଣମାନେ କାହାକେ ଜିତବା ବୋଲି ଭାବୁଛନ୍ ଯେ ପ୍ଲିଜ୍ କମେଣ୍ଟ କରବେ ତଲେ, ବିଜେପି, ବିଜେଡି, କଂଗ୍ରେସ। ତ ଇଆଡ଼େ ଦେଖ, ଚନା ପାକ୍, ଚନା ପାକ୍ ହଉଛେ, ଚନା ଆଲୁ ମସଲା ଓଏଲ୍ ଦେଇକରି। ଆଉ ସବୁ ତ ରନ୍ଧା ବଢ଼ା ସରଲା ନା, ଖାଲି ଚିକେନ୍ ଟିକେ ଆନଲେ ଆଜକା ହେଇଗଲା। ତ ଦେଖ, 3 ଦିନ ହେଲା ଚିକେନ୍, ଚିକେନ୍, ଚିକେନ୍ ହଉଛେ, ଖାଲି କୁନୁଆ କମଉଛନ୍। ସିଆଡ଼େ ମାହାରେ ବି ଯାଇଥିଲେ, କାର୍ଡ଼ ଯାଇଥିଲେ, ଆସଲେ ନା। ଆଉ କାଣା? କେନ? ତ ମାର୍ କାର୍ଡ଼ ଯାଇଥିଲେ, ଝାଲ ସର ସର ହେଇକରି ପୁରା ମୁହଁ ସର ସର ହେଇଗଲା। କାଁ କରବ କହ? ଖରା ଯେନ୍ତା କରୁଛେ ନା କହନା, ପୁରା 40-45 ଡିଗ୍ରୀ। ବର୍ଷା ଦିନେ ହେଇଛେ ଜଷ୍ଟ, ହେଲେ କିଛି କାମ ନା ଦେବା। ଯ ବୁଆ ମୁଇଁ ନା ପାରେ। ତ ଇଆଡ଼େ ଦେଖ, ମାହାରେ ଆସଲେ କି କେନ୍ତା ବସଲେ ନା ଯେ। ହାଁ? କେନ୍ତା ଲାଗୁଛେ କି? ମାର ହାଲତ ଦେଖ, କାଁ କର୍ମା କହ, ଖରା ଲାଗି କେନ୍ତା ଲାଗ୍ସି। ତ ସାଙ୍ଗମାନେ, ଜଷ୍ଟ ମୁଇଁ ଇଟା ଖରମୁଡ଼ାନୁ ଇହାନି ଏଇଛେଁ ବୋଲେ ତ, ଆଉ ଆସ୍ଲା ପରେ ଦେଖ ଟାଇମ୍ ହେଇଗଲାନ, 7:30 ପାଖେ ହେଇଗଲାନ। ଆଉ କିନି ଫ୍ଲିପକାର୍ଟର ଯୁଡ଼େ ଇହାଚିନି ଏଇଛେ ମୋର୍ ନିକେ ପାର୍ସଲ୍, ତ ଚାଲ ଖୁଲମା, କାଣା ଏଇଛେ ଦେଖମା। ଆଉ ଲିପି ଖିଜେଇ ଲାଗୁଛନ୍ ଦେଖୁନ, ଆଖି କାଣା ବାହାରିଛେ? ମତେ ଟିକେ ଭଲ୍ ନାଇଁ ଲାଗବା ଆମର। ଏ ବା, କାନ, କାନ। ତ ଖାଲି ଲିପି ଆମର୍ ଗାଁ ଯିମି, ଆମର୍ ଗାଁ ଯିମି, ଆମର୍ ଗାଁ ଯିମି ବୋଲୁଛନ୍। ତ ଚଲୁନ୍, କାଣା ଆନିଛେ ଯେ ଟିକେ ମୁଇଁ ଦେଖେନୁ ଯେ ଆପଣମାନଙ୍କୁ। ପହଲା ଦେଖେନୁ ଯେ ପାର୍ସଲ୍ ବାଲା ତ ଗୋଟେ ଯୁଡ଼େ ଆସିଛେ ଫ୍ଲିପକାର୍ଟନୁ, ଇହାନ୍ ଜଷ୍ଟ ଆସିବ ରାତ, ଦେଖ, ରାତି 7:30 ବଜଲାନ, ଇହାନ୍ ଏଇଛେ। ତ ଏଟାକେ ମୁଇଁ ଇହାନି ଅନବକ୍ସ କରମି, କାଣା ହେଇଛେ ଆପଣମାନେ ଦେଖିବେ। ତ ଦେଖ, ଏତେ କେନ୍ ଧୁଇଛ କେନ୍ ବୋଲଛେ? ହେଁ? ରେ ସାରା ଦେଖ, ମୁଇଁ ଦେଖିଲି କ୍ୟାମେରାକେ ବନ୍ଦ କରି ନଉଛେ। କେତେ କେନ୍ ଧୁଇଛ? ଆନ, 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 ବାହାଲ ଆନ, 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 ଆନ। ଦେଖବା। ଅଛି କି ପୁରା ମୁଇଁ ସାମନା ନ ଦେଖେ ନଉଛେ। ନା, ନା, କାଁ ପଲଉଛ କହ? ଦେଖ। ହାଁ? ଟଙ୍କାଟେ ଦେବ। ଧର, କ୍ୟାମେରା ଧର। ତ ପହଲା ଏଟା ଘିଚିତାମା। କାଣା ଘିଚିବ ଗୋ? ଏଟା ଏନ୍ତା ଜିନିଷ୍ ଟିକେ, ଯେନ୍ଟା କି ମୁଇଁ ଜାନିଛେଁ କାଣା ଯେ। କ୍ୟାମେରା କେତେ ଘିଚି। ଏଟା ଗୁଟେ ଏନ୍ତା ଜିନିଷ୍ ଟିକେ, ଯେନ୍ଟା କି ଲେହଟିଆ କରୁଛେ ଏନ୍ତା। ନାଇଁ। ଏଟା ଗୁଟେ ଏନ୍ତା ଜିନିଷ୍ ଏଟା ବନା ହେଇଛେ, ଯେନ୍ଟା କି ଆମର୍ କାଣା ହେଇଥିବା, ବେଲେ କିନି କାଣା ବସନ୍ କେନ? ଆମର୍ ପୃଥିବୀକେ କାମ ଦେବା। ପୃଥିବୀ ଧ୍ୱଂସ ହେବା କାଁ ବୋଲୁଛେ ମୁଇଁ। ଦେଖଲା ବେଲା କାମ ଦେବା ବୋଲୁଛ। ତ ଫ୍ଲିପକାର୍ଟରେ ଯଦି ସେ ଜିନିଷଟା ମରିଛି କି ବଞ୍ଚି ଯାଇଛି? ଯେହେତୁ ତୁମେ ଏ ଦେଖ। ୱାଓ। ଫ୍ଲିପକାର୍ଟ ବାଲେ ମତେ ନା ମାନି ନେଲେ। ଏ ବା। ତ ଲେମ୍ବୁ ଗଛକେ ଯଦି ତୁମେ ଫ୍ଲିପକାର୍ଟରେ ମଗୁଛ ବୋଲେ ଧନ୍ୟବାଦ। ନା ମଗ। ତ କିନ୍ତୁ ମୁଇଁ ଦେଖିଥିଲି ପୁରା ଏଡ଼େ ଗଛ ଲାଗି ପଡୁଛି ଖେତିରେ। ହେଁ? ବେଲେ ଏଇଟା ଫଲବା ବୁଝଛ? ହଁ। ଦେଖମା ର ତ, ଆରେ ଅଷାଢ଼େ। ଯେରା ଝିପା କି ଝିପି ଯାଇଛି, ମତେ ଆଶା ନା ଲାଗବାର। ଦେଖ, ନସ୍କା ନୁହେଁ। ତାକୁ ଟିକେ ଦେଖି ଦେଖ, ପୁରା ସୁନ୍ଦର ହେଇଗଲା। ଯେ ହେଟା ଫ୍ରିଜରେ ଭରି ନେଲେ କେନ୍ତା ହବା? ଗୁଟେ ଜିନିଷ ଗଲା ମୋର୍ ଲସ୍, ହେଟା ଲସ୍। ଫ୍ଲିପକାର୍ଟ ବାଲେ ଦେଖୁ ତ ଏଟା। କିଏ ଏନ୍ତା ଜିନିଷ ଗଛ କୁଟି ନା ମଗାବ। ଗଛ କୁଟି ଯେହେତୁ ମଗଉଛ ବେଲେ, ମୁଇଁ କହିଥି ତ ବେଲେ ଆମର୍ ଗାଁ ନୁ ନେଇ ଦେଇଥିତି। ତୁମର ଗାଁଟା ଅଲଗା, ଏଟା ଅଲଗା, ବୁଝିଛ? ଓହୋ, ଏଟା କାଣା? ଏଟା ହାଇବ୍ରିଡଟା ମାନେ। ଇଟା ଭି ହାଇବ୍ରିଡ, କାଣା ଫାଡୁଛ ଯେ? ଏଟା ଗୁଟେ ଏନ୍ତା ଜିନିଷ ଯେନ୍ଟା କି ଖରା ମାସେ ଖାଇବାର୍ ଲାଗି ବନେଇକରି ଖାଇବ, ଥଣ୍ଡା ଥଣ୍ଡା। ମତେ କେ ମଗ ତ ଫ୍ଲିପକାର୍ଟରେ କେନ୍ତା ଆସବେ? ତ ଏଟା ଦେଖ, ଆସିଗଲା। କାଣା ଗୋ ଏଟା? ଏଟା ଦେଖ, ଆଇସ୍କ୍ରିମ୍ ବନାବାଟା, ଏଟା ଆମର ପ୍ରମୋସନ୍ ନା କରାଗଲା ତ ଦେଖ। ଏଟା ଗୁଟେ, ଏଟା କେଁ ଫ୍ଲେଭର ଏଟା? Ice cream mix powder. घर में तुरंत। 350 କଏଲର, ଆକାଶପୁରୀ, ଖାଲିପୁରୀ, କାଣା, ଏଟା ଷ୍ଟ୍ରବେରୀ ଫ୍ଲେଭର ଆଉ ଗୁଟେ ଅଛି। ମସଲା ପାକିଟ୍ ବାଇ ଦିଶୁଛି ଗୋ। ଏଟା ଭେନିଲା ଫ୍ଲେଭର ଏଟା ଦେଖ। ତାପରେ ଆଉ ଗୁଟେ ଅଛି। ଏଟା କାଣା କହେସନ୍? ବଟର ମାନେ ତିନ୍ ପକେଟ୍। ତିନ୍ ପକେଟ୍ କିଏ ମତେ ପଡ଼ିଥିଲା ଏଟା 100 କେତେ ଟଙ୍କା ପଡ଼ିଥିଲା। ତ ଶସ୍ତା ଅଛେ ବୋଲି ମୁଇଁ ଆନିଯାଇଛେ। ତ ଦେଖିପାରୁଥିବେ। ତ ଏଟାକେ ବନାବାର ଅଛି ଆଇସ୍କ୍ରିମ୍। ମୋର୍ ଫଟୋ ସବୁ ଏନ୍ତା ବନା। କାହ୍ଲୁ ଲାଷ୍ଟ। ଫାଷ୍ଟ। ଆଇସ୍କ୍ରିମ୍ ଏଟା ପୁରା ବନାବାର ଅଛି।